ଅଯୋଗ୍ୟ ବଦଲେ ଯୋଗ୍ୟ ଘର ପାଉଛନ୍। ଯେନ୍ ଟଙ୍କା ଫିକଲା, ତାର୍ ନାଁ ଆବାସ ଲିଷ୍ଟରେ ରହେଲା। ଯେନ୍ମାନେ ନାଇଁ ଦେଲେ, ସେମାନେ ବାଦ୍ ପଡ଼ଲେ। ସରକାର ଗରିବକର ମୁଡ୍ ଉପରେ ଛାତ୍ ଦେବେ କହି ଆବାସ ଯୋଜନା କଲେ, ହେଲେ କେତେ ଗରିବ ଇଟାର ଲାଭ ପାଉଛି, ତାର ଅସଲି ଦୁରୁସ୍ ଇ ରିପୋର୍ଟ। ଦେଖୁନ୍ ଇ ରିପୋର୍ଟ। ଗରିବକର ଲାଗି ମଜାକ ପାଲଟିଛେ ଆବାସ। ଚାର୍ ପିଲା ଛୁଆର ସାସ୍‌କେ ଧରି ଭଙ୍ଗା କୁଡ଼ିଆରେ ବିଧବା। କାହାକେ କରବେ ଗୁହାରି? ସରପଞ୍ଚନୁ ବିଡିଓ, କଲେକ୍ଟରନୁ ବିଧାୟକ, ସଭେ ଜାନି ଚୁପ୍। ଘାଇ ଚିତ୍ର ଉପରେ ନଜର ପକଉନ୍। ଇଟାକେ ଆପଣ ଘର କହେବେ କି ଇନ ମୁନୁଷଟେ ଶାନ୍ତିରେ ରହିପାରବା? ଜୋର ଧୁକା ପବନ ହେଲେ କେତେବେଲେ ଯେ ମାଏଟ୍ ଧସକିକି ଜୀବନ ନେବା, କେନ୍ କହେବା? କାଏଁ ଯେ ସରକାର ଇମାନକର ଦୁଃଖ ଦେଖି ନାଇଁ ପାରବା? କେତେ ଗୁହାରି କରବେ ଘର ଖଣେକ ଲାଗି? କଳାହାଣ୍ଡି ଜିଲ୍ଲା ଜୁନାଗଡ଼ ବ୍ଲକ ତାଲପଦର ଗାଁର ଦିବ୍ୟାଙ୍ଗ ଭୁଜବଲ ସଗଡିଆ। ଭଙ୍ଗା ଦଦରା ଘରେ ନିଜର ବୁଢ଼ୀ ମା, ସ୍ତ୍ରୀ ଆରୁ ଚାର୍ ଛୁଆ ପିଲାକେ ନେଇକି ରହୁଥିଲେ। ଆବାସ ଯୋଜନାନେ ଘର ଖଣେକ ଲାଗି ସରପଞ୍ଚନୁ ବିଡିଓ, ଜିଲ୍ଲାପାଳନୁ ବିଧାୟକ, ସମକୁ ଜୁହାର ମୁଡ଼ିଆ ମାରଲେ। ମାର୍ଚ୍ଚ 8ରେ ତାଙ୍କର ଦେହାନ୍ତ ପଛେ ହେଲା ଭୁଜବଲକର ଦୁଃଖ ସରକାର କି ପ୍ରଶାସନର କାନେ ନାଇଁ ପଡ଼ଲା। ମୋର୍ ଉପାୟ ଶୂନ୍ୟ ହେଇଯାଉଛେ। ମୋର୍ ସାଥୀ, ମୋର୍ ପରିବାରକେ ମୁଇଁ କେନ୍ତା କରି ଘରେ ଧରି କରି ରହିବି ଯେ ମୋର୍ ବୁଦ୍ଧି ପୁରା ଗୁପି ଯାଉଛେ। ମୁଇଁ କେନ୍ତା ପରିସ୍ଥିତିନେ ଘର୍ ଦୁଆର୍ ଖଣେ ପାଇବି ବୋଲି। ମୋର୍ ପାଣି ଆନ୍ଲା ଯେ ଆମ ଘରେ ରନ୍ଧା ବଢ଼ା କରି ନାଇଁ ଖାଇବାର୍ ନା। ଉପାସ ଅଛୁଁ ମୋର୍ ପିଲା ଛୁଆ ସବୁ ମୋର୍ ସାଥୀ ସାଙ୍ଗେ। ପଞ୍ଚାୟତନ ବି ଦଉଛୁଁ, ବିଡିଓନ ବି ଦଉଛୁଁ। ଦିବ୍ୟ ଶଙ୍କର ଘରକେ ବି ଆସିକରି ସମିଥିଲା, ଆମର୍ ଘର୍ ଏନ୍ତି ଆଜ୍ଞା ବଏଲାକେ, ହଁ, ରିପୋର୍ଟ ଲେଖି କରିଦିଅ ବଏଲା, ରିପୋର୍ଟ ଲେଖି କରି ଦେଲାକେ ବି ଘର୍ ଦୁଆର୍ ନାଇଁ ଆସି। ସବୁ ଆଡ଼େ ପ୍ରୋବ୍ଲେମ୍ ହେଇଯାଉଛେ। ପାଣି ମାରଲାକେ ପିଲା ଛୁଆ ସବୁ ଲୋକ୍ ଉପାସ ଅଛନ୍, କିଏ ବି ଖାଏଲା ନାଇଁ, ପିଲା ନାଇଁ, ରନ୍ଧା ନାଇଁ, ବଢ଼ା ନାଇଁ, ଘର୍ ଦୁଆର୍ ସବୁ ଭାଙ୍ଗି ଯାଇଛେ। ଭୁଜବଲକର ମରଣ ବାଦ ଇହାଦେ ତାଙ୍କର ବିଧବା କନ୍ୟା ଜୟନ୍ତୀ ସଗଡିଆ ଘର ଖଣେକ ଲାଗି ଗୁହାରି କରୁଛନ୍। କାହାକେ କହେବେ, କିଏ ଶୁନବା ତାଙ୍କର ଦୁଃଖ? ଜୁନାଗଡ଼ ବିଧାୟକ ଦିବ୍ୟ ଶଙ୍କର ଥରେ ଗାଁକେ ବୁଲି ଆଇଥିଲେ। ସେ ସମୟନେ ଜୟନ୍ତୀ ତାଙ୍କୁ ତାଙ୍କରି ଭଙ୍ଗା ଘର ଦେଖେଇଥିଲେ। ବିଧାୟକ ବି ଘର ଦିଆଯିବା ବୋଲି କଥା ଦେଲେ। ହେଲେ ସେଟା ବି ମିଛ୍ ବାହାରିଲା କହିଛନ୍ ଭୁଜବଲକର ବିଧବା ଜୟନ୍ତୀ ସଗଡିଆ। ଯେନ୍କି ଦାସିଆ ପଞ୍ଚାୟତର ସରପଞ୍ଚକେ ବି ଜଣେଇଛେ, ସମିତି ସଭ୍ୟକେ ବି ଜଣେଇଛେ, ପିଓ ଆଜ୍ଞାକେ ବି ଜଣେଇଛେ, ତଥା ବ୍ଲକକେ ବି ଯାଇକରି ବିଡିଓ ସାର୍କେ ବି ଜଣେଇଛେ, ବ୍ଲକରୁ ଯାଇକରି ବିଧାୟକ ଦିବ୍ୟ ଶଙ୍କର ମିଶ୍ରକେ ବି ଜଣେଇଛେ ଘର ବାବଦେ। ହେଲେ ଆମର୍ ପଞ୍ଚାୟତରେ ନିରକ୍ଷର ଲୋକକେ ଘର ନାଇଁ ଦେବାର୍। ଅଯୋଗ୍ୟ ବଦଲେ ଯୋଗ୍ୟ ଘର ପାଉଛନ୍। ଯେନ୍ ଟଙ୍କା ଫିକଲା, ତାର୍ ନାଁ ଆବାସ ଲିଷ୍ଟରେ ରହେଲା। ଯେନ୍ମାନେ ନାଇଁ ଦେଲେ, ସେମାନେ ବାଦ୍ ପଡ଼ଲେ। ସରକାର ଗରିବକର ମୁଡ୍ ଉପରେ ଛାତ୍ ଦେବେ କହି ଆବାସ ଯୋଜନା କଲେ, ହେଲେ କେତେ ଗରିବ ଇଟାର ଲାଭ ପାଉଛେ, ତାର ଅସଲି ଦୁରୁସ୍ ଇ ରିପୋର୍ଟ। କଳାହାଣ୍ଡି ଜୁନାଗଡ଼ନୁ କୁମାର ମଣିଦୁର୍ଗାଙ୍କ ରିପୋର୍ଟ, ଅର୍ଗସ୍ ନ୍ୟୁଜ୍। ଯଦି ଆପଣଙ୍କୁ ଆମ ଭିଡିଓଟି ଭଲ ଲାଗିଲା, ତେବେ ଆମ ଚ୍ୟାନେଲକୁ ଲାଇକ୍, ସେୟାର ଓ ସବସ୍କ୍ରାଇବ୍ କରିବାକୁ ଜମା ବି ଭୁଲନ୍ତୁ ନାହିଁ।